ଆଜ୍ଞା, ଇଟା ସମରାଜ ଘର ତ? ହଏ, ହଏ। କାଣା ହେଲାନି ହୋ, ଯେ ପଚରଉଛ? ନାଇଁ ଆଜ୍ଞା, କିଛି ନାଇଁ ହେବାର୍ ନା ଯେ। ମୁଇଁ ଆପଣଙ୍କର ଛୁଆର ଆଉ ଆପଣଙ୍କର ଭିଡିଓ ବହୁତ ଦେଖସି ଆର୍ ମତେ ବହୁତ ଭଲ୍ ଲାଗ୍ସି। ହେଥିର୍ ଲାଗି ଇଟା ଆସିଥିନି, ଇକାନୁ ମୁଇଁ ବିହା ହେଇଛେ ନା ତ। ତ ଯାଏସି ଆର୍ ଭେଟି ଦେମି ଆର୍ ଆସ୍ମି ବୋଲିକରି ଆସିଥିଲି ଆରୁ। ହଁ, ହଁ। ଆପଣଙ୍କର ଛୁଆର ଆଜ୍ଞା ବହୁତ ଟ୍ୟାଲେଣ୍ଟ ଅଛେ ଆଜ୍ଞା, ବହୁତ ଟ୍ୟାଲେଣ୍ଟ ଅଛେ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଯେ ଖରା ବହୁତ ହଉଛେ ଆଜ୍ଞା, ଆସନ୍ ଭିତରକେ ଆସନ୍, ବସବି ଆସନ୍। ହଏ, ସତ୍ କଥା ଏ, ଖରା ଆକ୍ଚୁଆଲି କାଁ କରବେ, ଖରା ବହୁତ ବଢି ଯାଏ। ଚାଲନ୍ ଭିତରେ ବସୁଁ ହେଲେ, ଆସନ୍। ବହୁତ ଖରା ଆଜ୍ଞା। ଆସନ୍। ବସନ୍, ଆସନ୍। ମୋର୍ ଗୁଟେ ସ୍କୁଲ ଅଛେ ଆଜ୍ଞା, ଆଉ ମୋର୍ ସ୍କୁଲରେ ଆପଣଙ୍କର ଛୁଆ ଏନ୍ତି ଟ୍ୟାଲେଣ୍ଟେଡ ପିଲାମାନେ ଏଖା ମତେ ଦରକାର ଏ। ହେଥିର୍ ଲାଗି ଟିକେ ଯାଏସିଁ ଆଉ ମିଲିକରି ଆସ୍ମି ଛୁଆକେ ବି, ଆଉ ଆପଣ ସାଙ୍ଗେ ବି ଭେଟବାର୍ ଲାଗି ଟିକେ ପଲେଇ ଆସିଛେଁ ଆରୁ। ହଁ, ହେନ୍ତା କେଁ? ଯେ ଆପଣକେ ଦେଖଲେ ତ ଆଜ୍ଞା, କେନ୍ସି ଏଙ୍ଗଲରୁ ବି ଲୋକ୍ ନାଇଁ କହନ୍ ଯେ କିନି ଆଜ୍ଞା ଗୁଟେ ସ୍କୁଲ ଅଛେ ବୋଲିକରି। ମୁଇଁ ତ ଭାବୁଥିଲି ଆପଣକେ ଦେଖିକରି ଯେ ପିଲା ଛୁଆ ଚୋର୍ ଚୁରା ଭାବୁଥିଲି ଆଜ୍ଞା। ଆପଣ ବି କାଣା କଥା କହୁଛନ୍ ଆଜ୍ଞା? ଇଟା ଖରା ଛୁଟି ହେଇଛେ ଆଜ୍ଞା, ହେଥିର୍ ଲାଗି ଇ ବାଲ୍ ଆଉ ଦାଢ଼ି ଟିକେ ରଖିଦେଇଛେ, ନି କାଟବାର୍। ବୁଝିଲେ କି ନି? ଆପଣ କେନ୍ତା କଥା କହୁଛନ୍? ହଁ, ହଁ, ଯେ ମଜାକ କରୁଥିଲି ଆଜ୍ଞା, ଖରାପ ନି ଭାବବେ, ମଜାକ କରୁଥିଲି। ହଉ ଯେ ଆଜ୍ଞା, ଆପଣଙ୍କର ଛୁଆକେ ଟିକେ ଡାକୁନ୍, ତାକେ ଟିକେ ଭେଟମା, ତାର୍ ସାଙ୍ଗେ ଟିକେ କଥା ହେମା, ତାର୍ ସାଙ୍ଗେ କଥା ହେବା ଲାଗି ମତେ ବହୁତ ଇଚ୍ଛା ଅଛେ। ଟିକେ ଡାକ ଦଉନ୍। ହଁ ଆଜ୍ଞା, ହଁ, ଡାକି ଦଉଛେଁ ଆଜ୍ଞା, ଡାକି ଦଉଛେଁ। ଏ ବାବୁ ସମରାଜ, ଆ ବେଟା, ତୋକେ ଭେଟବା ଲାଗି ଆଜ୍ଞା ଆସିଛନ୍ ଏଟା। ପାନି ପୁନା ଟିକେ ଧରି କରି ଆ ବେଟା। ହଁ, ହଁ, ଦଉଛେଁ। ଧର ଗୋ ବାପା। ଆଜ୍ଞା ତୋକେ ଭେଟବା ଲାଗି ଆସିଛନ୍ ବେଟା। ହଁ, ହଁ। अबे तू है कौन तू? ନମସ୍କାର ଆଜ୍ଞା। ହଁ, ନମସ୍କାର ବାବୁ, ନମସ୍କାର। ଆର୍ ସମରାଜ? ହଁ। କେନ୍ତା, ଭଲ୍ ଅଛୁ? ହଁ। ହଁ, ହଁ। ଆରୁ ପଢାପଢି କେନ୍ତା ଚାଲିଛେ? ଭଲ୍ ଚାଲିଛେ? ହଁ, ଭଲ୍ ଚାଲିଛେ ଆଜ୍ଞା, ଭଲ୍ ଚାଲିଛେ। ଯେ କେତେ କ୍ଲାସ୍ ପଢୁଛୁ? 3 କ୍ଲାସ୍ ପଢୁଛେ ଆଜ୍ଞା। ହଁ, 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 ଠିକ୍ ହେ, ଠିକ୍ ହେ। ଯେ ଆଜ୍ଞା, ଟିଫିନ୍ ଟିକେ ନିଅନ୍, ଖାଇଦଉନ୍। ଏଟା କାଣା ଦରକାର ଥିଲା ଆଜ୍ଞା? ଯେ କିଛି ନାଇଁ ଆଜ୍ଞା, ନଉନ୍ ଟିକେ ପରା ଖାଇଦଉନ୍। ହଉ, ଠିକ୍ ଅଛେ, ଦିଅନ୍। ଏବେ ତ ଜଷ୍ଟ ଟିଫିନ୍ କରି କରି ଆସିଥିଲି ଆଜ୍ଞା, ଏବେ ଜଷ୍ଟ ଏଖା ଟିଫିନ୍ କରି କରି ଆସିଥିଲି। ହେଟା ଆଉ କାଣା ଯେ ଛାଡ଼ି ଦଉଛନ୍ ଯେ, ନେନ୍ ପାନି ଟିକେ ପିଇଦଉନ୍। ବାବୁ ସମରାଜ। ହଁ। ତୋର ଭିଡିଓ ମୁଇଁ ବହୁତ ଦେଖସି, ବୁଝଲୁ କି ନି? ଲେକିନ୍ ତୋର ଭିଡିଓ ଆର୍ ତୋର ଟ୍ୟାଲେଣ୍ଟଟା ବଢ଼ିଆ ଅଛେ ବାବୁ। ତୁଇ ସେ ଟ୍ୟାଲେଣ୍ଟ ଯେନ୍ଟା, ଭିଡିଓ ବି ବନା, ତୋକେ ମନା ନି କରବାର୍, ଲେକିନ୍ ପାଠ ପଢ଼ାପୁଢ଼ି ତେ ବି ଟିକେ ମାଇଣ୍ଡ ଦେ, ହେଲା? ହଏ, ଆର୍ ଭଲ୍ କରି ପାଠ ସାଠ ଟିକେ ପଢ଼। ଠିକ୍ ଅଛେ? ହଁ। ठीक है। ଯେ ବାବୁ, ତୁଇ ଆଗକେ ତୁଇ ଆର୍ କାଣା କରିବି ବୋଲିକରି ଭାବିଛୁ? କିଛି ନି ଭାବବାର୍ ନା ଆଜ୍ଞା। ଆପଣ ଯଦି ଜଲଦି ଯେତେବେଲେ ହେ ମିକ୍ସଚର ଆର୍ ବିସ୍କୁଟ ଖେମି ବୋଲିକରି ଭାବୁଛେଁ। କାଣା ଭାବିକରି ଆସିଥିଲି ଆର୍ କାଣା? ଯେ ଆଜ୍ଞା, ଅଟକନ୍, ଅଟକନ୍। ନାଇଁ, ମୁଇଁ ଆର୍ 1 ସେକେଣ୍ଡ ନି। ଅଟକନ୍ ଆଜ୍ଞା, ଟିକେ ଅଟକନ୍। କେ ବୋଇଲି ନି ଆଡ଼େ ବୁଆ? ରିସା ହେଇକରି ପଲେଇଛୁ। ଆରେ କେଁ ବୋଇଲି ବୋଲିକରି କହୁଛି କାଲି। ଭୁକୁଆ ପିଲା ନି ତୁ। ଚୋଠା ପିଲା ନି ତ, ତୋକେ ଖାଇବାର ଥିଲା, ହେନ୍ତି ଯଦି ଖାଇବାର ଲାଗି ମରି ଯାଇଥିଲୁ ନା ବେଲେ, ପଛେ ଖାଇଥିଲେ ହେଲେ ନି ଥିତା। ତାକର ସାମନା ତି କହବାର ଥିଲା ନା ହେନ୍ତି ବୋଲି କରି। ମୋର ଇଜ୍ଜତ ହାଲକା କରିଦେଲା ଚୋଠା ପିଲା ନି ତ। ମୁଇଁ କିଏ ବୋଲିନି ଗୋ ବାପା? ଖା ଖାବାର ଲାଗୁଥିଲା ଯେ ସତ୍ କଥା କହିଦେଲି। ସତ୍ କଥା ବି କହିବାଟା ପାପ ହେ କି? ସତ୍ କଥା କହବାଟା ପାପ ନାଇଁ ସିନା, ଯେ ହେତ୍କି ବି ସତ୍ କଥା କହେବୁ କେଁ? ତୋର ସତ୍ କଥା ଶୁନି କରି କେନ୍ତା ଭୋକା ପିଲା ବୋଲି, ଟ୍ୟାଲେଣ୍ଟେଡ ପିଲା ବୋଲି କରି କହୁଥିଲା, ଭୋକା ପିଲା ବୋଇଲା ଆରେ କେନା ଭାଗି ଗଲା ଦେଖଲୁ ତ। ଭୋକା ପିଲା, ଖା, ଖାବା ଲାଗେ। ଧର ଖା, ଧର, ଖା ରେ, ଧର। କେ ଲାଜେ ସରମ ନାଇଁ ଖଉଛୁ ତାଲି ଅଛି? ଭୋକା ପିଲା ନି ତ। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କର, କମେଣ୍ଟ କର ଆର୍ ସେୟାର କର ଆରୁ ସବସ୍କ୍ରାଇବ କରବାଟା ନାଇଁ ଭୁଲବ।